ହାଏ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ଭଲରେ ଥିବେ। ତ କାଲି ବାର୍ଥଡେ ସଇଲା, ଚାଲୁନ୍ ଦେଖମା ଆଜି କାଣା କାଣା ପାଇଛେ ବାବୁ ଯେ, ୟୁଭାନ କାଣା କାଣା ପାଇଛେ ତାର୍ ଗିଫ୍ଟ ଯେ। ଦେଖାବ କାଣା କାଣା ତମେ ଗିଫ୍ଟ ଯାକ? ଶୁଇଛେ ବାବୁ, ଶୁଇଛେ ବାବୁ, ଡାକ ଦେଖାବ। ବାବୁ। ଏ ଦେଖ, ପ୍ଲିଜ୍, ଶୁଇଛେ। ଏ ବାବୁ, ଏ ଦେଖ ତ, ତମକୁ କାଣା କାଣା ମିଲିଛେ ଗିଫ୍ଟ, ଫ୍ରେଣ୍ଡ ମାନକୁ ନାଇଁ ଦେଖ। ମୋର୍ ପୁଅକେ ଟିକେ ଥଣ୍ଡା ହେଇଗଲା କାଲି, ପେଟ୍ ଆକ୍ଚୁଆଲି ଗରମ ହେଇକରି ଥଣ୍ଡା ହେଇଯାଇଛେ। ଖାନା ପିନା କାଲି ଟିକେ ଡିଷ୍ଟର୍ବ ହେଇଗଲା ତ ଛୁଆର, ତ ସେଥିଲାଗି। ଚାଲୁନ୍ ଦେଖମା କାଣା କାଣା ବାବୁ ପାଇଛେ ଯେ। ମୋର୍ ପୁଅ ସ୍କୁଲ ଯିବାର୍ ଲାଗି ରେଡ଼ି ହେଇଗଲାନ। ଯିବୁ, ଯିବୁ ରେ, ଯିବୁ। ଏ କାଣା ଦେବୁ? ତିନ୍ ବାକ୍ସ ଦେବୁ, ଡ୍ରାଏ ଫ୍ରୁଟ୍। Chocolate, chocolate box. Yes, ଏଇଟା ପାଠ ପଢ଼ିଦେଲେ ନେଇକି ଯିବା, ଖାଇବୁ। ବାବୁ, ଏ ପାପଡ଼ ଆସିଗଲା। ଫ୍ଲିପକାର୍ଟ ପାପଡ଼ ଏଇଟା। ବାବୁ, ଇନକେ ଆସ, ଖୋଲିଦେମି, ଇନକେ ଆସ। ପାପଡ଼ ଆସିଗଲା। ପାପଡ଼ ଟିକେ ଖାଇଦେମା, ତାପରେ ଦେଖମା କାଇଁ କାଇଁଟା ଆସୁଛେ ଯେ। ମୁଇଁ ଛାଣିକିରି ଆନଲି ପାପଡ଼ ଖାଇବାର୍ ଲାଗି। ଏ ଖାଇବାର୍ ଲାଗି ନେଇଗଲା ମନୁ। ତାଙ୍କର୍ ସେ ନେଇଗଲେ। ମତେ ଏତେ ଟିକେ ଦେଲେ ଏଇଟା ଖାଇବାର୍ ଲାଗି। ଟିକେ ଖାଇକିରି ମନ ଶାନ୍ତି ହବ ବୋଇଲେ। କାଁ କରମି? ଏତ୍କି ଖାଇକିରି ମନ ଶାନ୍ତି କରୁଛେ। ଭିଡ଼ିଓରେ କହିଛେ, ଏତ୍କି ଖାଇକିରି ଗିର କବଡ଼ କବଡ଼। ଏଇଟା ବଡ଼ଟା। ଖାଲି ଛାଡୁ। ଓଟା ଘରେ ଥିଲା। ବାବୁରେ, ଖାସ ହଉଛି କି ବେଟା? ଚକୋଲେଟ୍ ଖାଇଲେ କି ନି, ଜୋର ଖାସ ହେଲା। ଖାସ ଛାଡ଼ଲେ ଚକୋଲେଟ୍ ଖାଏସନ୍, ବୁଝିଲୁ? ତୁ ଖାସ ନାଇଁ ଛାଡ଼ି, ଛାଡ଼ଲେ କେନ ଖାଇବୁ? ହେଲା ବେଟା? ଚକୋଲେଟ୍। ଆଉ ତୁ ଚକୋଲେଟ୍ ତୋର ଫେଭରେଟ୍ କି? ବଢ଼ିଆ ଜିନିଷଟେ ଦେଖୁନ୍। ସମସ୍ତେ ଗିଫ୍ଟ ଫାଡୁଛନ୍। ମୁଇଁ ପାପଡ଼ ଖାଇବାରେ ବ୍ୟସ୍ତ। ଗୁଟେ ମିଲିଛେ। Chocolate, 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 chocolate. ଦେଖୁନ୍, ଚକୋଲେଟ୍, ମୋର୍ ବାବୁର ଫେଭରେଟ୍। ନାଇଁ ତ? ଖୋଲି ପାରବ? ପାପା ଖୋଲି ପାରବେ। କେତେ ଚକୋଲେଟ୍? ଗୁଟେ ଖାଅ, ଗୁଟେ, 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 ଗୁଟେ। ମୁଇଁ ତମର ଗୁଟେ, ତମର। ମୁଇଁ ଖାଇବି ତ। ପୁରା ଏଟା। ବାବା, ଏଟା କେନ୍ ଚକୋଲେଟ୍? ହ୍ୟାଲୋ। ପାପଡ଼ ଟିକେ ଖାଇଦିଅ। ନିଅ। ନିଅ। କୁହ, ପାପଡ଼ ଟିକେ ଖାଇଦିଅ। ବାବା, ଖୋଲିଦିଅ। ବାବା, ଖୋଲିଦିଅ। ପଢ଼ବା ଟାଇମରେ ନ ସବୁ ମିଲି ଯାଇଛେ, କିଣବାକେ ଆଉ ନାଇଁ ପଡ଼େ, ଆରାମସେ ବାବୁ ପଢ଼ିଦେବା। ଓ, ବଡ଼ ବଡ଼ ଚକୋଲେଟ୍। ସ୍କୁଲ ବ୍ୟାଗଟେ। ଖାଉଛି, ଚକୋଲେଟ୍ ଖାଉଛି ବୋଲି। ଚକୋଲେଟ୍ ଖାଉଛି। ଗାଡ଼ିଟେ। ଚକୋଲେଟ୍ ଖ। ମୋର୍ ପୁଅ ଦଉଛେ ଚକୋଲେଟ୍। କାଣା ତ ଏଟା? କେପ୍ଟେ। ବାବୁ, ଏ ଦେଖ ବାବୁ, ତମର କେପ୍ଟେ। ଏଟା ପିନ୍ଧମା। ଦିଦି ଦେଇଛନ୍, ଦେଖ କେପ୍। ଆଉ ତ ଏଟା ଟିକେ ଆଣ। କ୍ଷୀରଟା କି ପାନିଟା କି ପଡ଼ି ଏଟା। ପାନିଟା। ଏ ଦେଖ, ପୁଛି ନେମି ବୋଲି ତିନି ଲେପିଦେଲା। ବାବୁ ଡ୍ରେସଟେ ତାର ମମି ଦେଇଛେ। କମ୍ବିନେସନ୍ ବଢ଼ିଆ ଲାଗୁଛେ। ମୁଁ ଏଇଟା। ଏ କେପ୍ଟା ଏଥର ନ ମ୍ୟାଚିଂ ହେଇଗଲା। Chocolate box. ମୁଇଁ ବି ଦେଇଛେଁ ଏଟା। ଏଟା ମୁଇଁ ଆନି ଦେଇଛେଁ। ଦେଖ, ଚକୋଲେଟ୍ ଖ। ଏଟା ଗୋଟେ ଇ ବର୍ଷଟା ଆଡମିସନ୍ କରିଲେ ବାବୁ ବୋଲେ ତାର ଆଉ କିଛି କିନବାକେ ନାଇଁ ପଡ଼େ, ସବୁ ପଲେଇ ଆସିଛେ। ଚକୋଲେଟ୍। ଏଟା ବି ଗୁଟେ। ତ ସେ ନିଜେ କହେଲା ଏଟା ବି ଆଣିକି ଦେଇଛେ ବୋଲି। କାଣା ମାଖିଲୁ ମୁହେଁରେ ଲାଲି? ଆମେ ଗୁଟେ ଖୁଲମା ବେଟା? ଆମେ ଗୁଟେ। ଏଟା ଗୁଟେ ତାର୍ ମମି ଦେଇଛନ୍। 1 ବର୍ଷ, 2 ବରଷ ପଲେଇ ଯିବା ବୋଧେ, 2 ବରଷ କିନବା କିଛି ନାଇଁ ପଡ଼େ, ପେନସିଲ୍ ସବୁ ତାର୍ ମମି ଟେ ଦେଇଛନ୍ ହେଟା। ଦେଖ, ସବୁ ଯାହା ବି ଅଛି ସବୁ ମୁଇଁ ଆଣିଛେ। ସବୁ ତମେ ଆଣିଛ, ଆମେ ବି ଜାନିଛୁ, କିନ୍ତୁ ସବୁ ବାଟୁ ହେଇକି ଆଣିଛ। ମାନେ ବାର୍ଥଡେ। ଦେଖ, ଯେନ୍ କଥାଟା ମୁଇଁ କହବାର୍ ଲାଗି ଚାହୁଁଥିଲି, ସେ କଥାଟା ସେ ବଢ଼ିଆ ଲାଗୁଛି। ଗୋପାଲ କହିଦେଲେ। କାଣା ଅଛି କହ ତ? ଚକୋଲେଟ୍। ଗଣେଶ ବାବା। ଗଣେଶ ବାବା। କାଣା ବେଟା? ଦେଖୁନ୍, ଗଣେଶ ବାବା। ଏଟା ସରିଲା। ଏ, ମୁଁ ଖାଟି ଦିଅ। ଏଇଟାକେ ଦେଖୁନ୍, ଲୋକକେ ଦେଖୁନ୍, ଚକୋଲେଟ୍ ଯାହିଁ ଅଛେ, ଖୁଜି ଖୁଜା କରି ବାହାର କରୁଛେ। କାର୍ଡ ଅଛି ଦୁଇ ଚାରଟା। ମା, ଖୁଲି ଦେଖାମି। ଟିଫିନ୍ ବକ୍ସ। ବାବୁର ଟିଫିନ୍ ବକ୍ସ। ମମିର ଟିଫିନ୍। ଆଉ କମ୍ପାସ ବକ୍ସ। ବାବା, ଏଟା କାଣା ଅଛି? ଏଟା କାଣା ଦେଖମା ବେଟା? ବାବା, ଏଟା ପିଆନୋ। ପିଆନୋ ନାଇଁ ବେଟା। ମୋର୍ ପୁଅ ଲାଗି ଗୁଟେ ଲେସ୍ କୁରକୁରି। ଏ ଦେଖ, ଚକୋଲେଟ୍। କେତେ ବଢ଼ିଆ ପ୍ୟାକିଂ ହେଇଛେ ଦେଖୁନ୍। ଏ ଦେଖ, ଏ ଦେଖ, ସେ ଭାଇ କାଣା ଦେଇଛନ୍ ଦେଖ ତୁମକୁ। ଚକୋଲେଟ୍ ଦେଇଛନ୍। ଯିବୁ? ତୁମକୁ ଦେଇଛନ୍। ଯିବୁ, କାଣା ଦେଖ ତ ବେଟା। ସବୁ ଖାଇ ହଜମ କରିବୁ। ଦୁନିଆରେ ଯେତେ ପ୍ରକାର ଜୀବଜନ୍ତୁ ଅଛନ୍, ସବୁ ଯାକ ଏଥିରେ ଅଛନ୍। ଏଥିରେ ପ୍ୟାକେଟ୍‌ରେ ଅଛନ୍। ଏଇଟା ବି ଦେଖୁନ୍, ଯାହା ଜୀବଜନ୍ତୁ ସବୁ ଏଥିରେ ଅଛନ୍ ଭରିକିରି। ତିରଙ୍ଗା ବି ଅଛେ। ବାବା, ଜେଟ୍ ବି ଆମର ଭଲ ଲାଗେ। ସତେ ଆକ୍ଚୁଆଲି 2 ବରଷ ତାକୁ କିଛି ଏ ଦେ କାଣା ବାହାରଲା ଦେ। କେତେ କାଣା ହୋ, ଖେଲି ପାରବୁ ବେଟା। ବାବା, ଏଟା କାଣା? ଏ କାଣା କହ ତ? ବାବା, ଖୁଲି ଦିଅ। ବାବା, ଖୁଲି। ଦେଖାଇବୁ? ବ୍ୟାଡ୍, କାଣା ଟେବୁଲ୍ ଟେନିସ୍ ଟା ନା? ଏଟା। ବ୍ୟାଡମିଣ୍ଟନ। Karate, karate. ଖଡ଼ା ହେଇ ସାରିଲା ନ ମୋ ପୁଅ ନା ବେଟା? ସେଇଟା ଗୋଟେ ରହିଲା। ଆଉ ଗୋଟେ ରହିଲା। ଆଉ ଗୋଟେ ରହିଲା, ଏଟା ର ଲାଷ୍ଟ, ତାର ଅଙ୍କଲ ଦେଇଛନ୍। ଯାକି ଭରି, ବଡ଼ା ଡେଞ୍ଜର ଭରି, କେନ୍ତା କରି ଭରି। ବାବୁ, ଏଟା କିଏ ଖେଲବା? ଏଟା ଶିଖିଛୁ ଆମେ ଖେଲବାର୍ ଲାଗି, ଯା ବୋଲ। ଖେଲବା ଏଟା ତ। ଶିଖିଛୁ। ଏଟା କହ ତ, ବ୍ୟାଡମିଣ୍ଟନ ଖେଲବୁ। କୋର୍ଟ ବି ଦୁଇଟା ଅଛି। ରକେଟ୍ ବି ଦୁଇଟା ଅଛି। ଦେଖୁଛୁ କେନ୍ତା ବଡ଼ ବଡ଼ ରକେଟ୍। ରକେଟ୍ ଖେଲବା। ଏ ମାନେ ଷ୍ଟାଣ୍ଡାର୍ଡ ହେଇଛି ନି? ଏଟା କାଣା କହ ତ? ଏଟା କାଣା କହ ତ? ରକେଟ୍। ଇଧର ବା ଫୁଟବଲ। ଏଟା ବଲ୍। ୱାଓ। ଏ କାଣା ଗୋଟେ ଭିତରେ, କେନ୍ ଭିତରେ ଗୋଟେ ଖୁର୍ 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 ଖୁର୍। ଆରେ ଚକୋଲେଟ୍ ଅଛି। ଦେଖୁନ୍, ଗିଫ୍ଟ ତ ଥିଲା ଏତ୍କି, ଆଉ ଯାହା ଗିଫ୍ଟରେ କିଛି ନାଇଁନ ଫ୍ରେଣ୍ଡ। ମୂଳ କଥା ହେଲା ସମସ୍ତଙ୍କୁ ଯାହାକି ବି ଖାଲି ସମସ୍ତେ ଆସିଥିଲେ, ସେ ଜିନିଷଟା ବେଶୀ ଖୁସି ଲାଗ୍ସି। ଆମେ ଏକଲା ଅଛୁଁ ବାହାରେ ତ, ମାନେ କିଏ ନାଇଁ ଆସିଲେ, ଟିକେ ଡାକିଥିବେ ଆଉ ନାଇଁ ଆସିଲେ ଖରାପ ଲାଗ୍ସି। ତ ସମସ୍ତେ ଆସିଥିଲେ। ଖାଲି ଆସୁନ୍, ଛୁଆକେ ଆଶୀର୍ବାଦ ଦଉନ୍, ସେତ୍କି ଆମର୍ ଲାଗି ବଡ଼ ଏ। ବାକି ସବୁ ବାବୁର ଖୁସି। ତ ଭିଡ଼ିଓଟା ଫ୍ରେଣ୍ଡ ଏତ୍କିରେ ମୁଇଁ ବନ୍ଦ କରୁଛେଁ। ତ ଦେଖୁନ୍ ଭିଡ଼ିଓ ଯାକ ଆଉ ଏନ୍ଜୟ କରୁନ୍ ସବୁ। ଆଉ ଆପଣମାନଙ୍କର୍ ଲାଗି ଗୁଟେ ଚକୋଲେଟ୍। Thank you.